ହ୍ୟାଲୋ ସାଙ୍ଗମାନେ, ଫିର୍ ଥରେ ନ୍ୟୁ ଭିଡିଓ ଆନିକରି ଆଇଛେଁ। ଆଉ ଇଟା ମୁଇଁ ଜଷ୍ଟ ଡ୍ୟୁଟି ନୁ ଆସିଛେଁ। ଆଉ ଭାବଲି ଟିକେ ଚଷମା ଟିକେ ପିନ୍ଧି ଦେଖମା ବୋଲି। ଆଉ କେନ୍ତା ଅଛ? ଆପଣମାନେ ତ ଜାନିଥିବେ, ମୁଇଁ ରାୟପୁର ଛତିଶଗଡ଼ରେ ରହେସି, ଛତିଶଗଡ଼ର ଏ, ଛତିଶଗଡ଼ିଆ ନେ, ବାକି ସମ୍ବଲପୁରୀ ମତେ ଆଏସି। ଆଉ ସମ୍ବଲପୁରୀ ଯେତେ ବି ଆଏସି, ମତେ ଭଲ୍ ଲାଗ୍ସି। ଆଉ ଘରେ ସମସ୍ତେ ସମ୍ବଲପୁରୀ କହେସନ୍, ତ ମୁଇଁ ବି କହେସି। ତ ଦେଖୁନ୍, ଇଟା ମୁଇଁ କିଚେନ୍ କାଣା ଗୁଟେ ନେବାର୍ ଲାଗି, ଆଉ ଭାବଲି କି ଫ୍ରିଜରେ ଚିକେନ୍ ରଖିଥିଲି ମର୍ଣ୍ଣିଂରେ, ତ କାଣା କହୁଥିଲି, ମର୍ଣ୍ଣିଂରେ ଚିକେନ୍ ରଖିଥିଲି, ତ ଅଛେ କି ନାଇଁନ ବୋଲି ଦେଖି ଆସିଥିଲି। ତ ଅଛେ ଚିକେନ୍। ତ ଚାଲୁନ୍ ଦେଖମା ଆଜ୍ କାଣା କେନ୍ତା ହେବା ଏଟା। କାଇଁ ଗୁଟେ ଯିମି ବୋଲି ଭାବୁଥିଲି, ତ ଭିଡିଓକେ ଏଣ୍ଡ ତକ୍ ଦେଖବେ ତ ବି ମଜା ଆସ୍ବା। ତ ଏଟା ମୁଇଁ ଯିମି, ଏଇନା ଆମେ ଖାନା ଖାଇସୁଁ। ଆମର୍ କିଚେନ୍ରେ ଜଷ୍ଟ ଡାଇନିଂ ଟେବୁଲ୍ ପଡ଼ଲା ହେଇଛେ। ତ ଦେଖୁନ୍, ଏଟା ଲିଫ୍ଟକେ ମୁଇଁ ବାହାରି ଗଲି ନା, ଆଉ ବାହାରି ଗଲି ନା, ସାଇନ୍ ୱାଇନ୍ କରବାର୍ ଲାଗ୍ସି ଗଲେ କେହି। ତ ଦେଖୁନ୍, ଏଟା ମୁଇଁ ବାହାରି ଗଲି ନା, ଆଉ ସାଙ୍ଗ ଗୁଟେ ସାଙ୍ଗେ, ଆଉ ଏଟା ମୁଇଁ ବାହାରି ଗଲି ନା ହଷ୍ଟେଲରେ ବାହାର୍। ଗଲା ଟିକେ ସେଟା ଥଣ୍ଡା ହେଇଛେ ବେଲେ ନା କେନ୍ତା କେନ୍ତା ଖାସି ଲାଗୁଛେ। ତ ଦେଖୁନ୍, ଏଟା ମୁଇଁ ବାହାରି ଗଲି ନା, ଆଉ ରାୟପୁରରେ ତ ଏନ୍ତେ ହି ଭିଡ଼ ଥିସି, ଆଉ ଦେଖି ପାରୁଥିବ, ମୁଇଁ ରୋଡ କ୍ରସ୍ କରି ନାଇଁ ପାରେ, ବହୁତ ଡର ଲାଗ୍ସି ମତେ। ତ ଏଇଟା ଦେଖ, ଏନ୍ତା ବଡ଼ ବଡ଼ ନାଲି ଅଛେ ନା, ଏଇଠି ପୁଇ ପଡ଼ବ ତ କିଏ ପହଚାନି ନି ପାରନ୍, ଘରର ଲୁକେ ବି ନି ପହଚାନି ପାରନ୍, କିଏ ବି ପହଚାନି ନି ପାରନ୍। ଏଡ଼େ ଏଡ଼େ ନାଲି ଅଛେ, ତ ଦେଖି ପାରୁଥିବ ଏଇଟା କେନ୍ତା ଭିଡ଼ ଅଛନ୍। ତ ଆଜିର ବ୍ଲଗ୍କେ ଲାଷ୍ଟ ତକ୍ ଦେଖବ, ଭଲ୍ ଲାଗ୍ବା। ଆଉ ଏଇଟା ଆମେ ସବଜି ମାର୍କେଟ, ଆପଣମାନେ ତ ଜାଣିଥିବେ ଶାସ୍ତ୍ରୀ ମାର୍କେଟ ରାୟପୁରରେ। ଆଉ ରାୟପୁରରେ ଶାସ୍ତ୍ରୀ ବଜାର ତ ଜାନିଥିବେ ଆପଣମାନେ, ହେନ ସବଜି ମାର୍କେଟ ଆଉ ଗୋଲ ବଜାରର ପାଖେ ଅଛେ। ଆପଣମାନେ ଯେ ବି ରାୟପୁରରେ ଆସୁଛନ୍ ଜାନିଥିବେ, ଆଉ ନାଇଁ ଜାନିଥିବେ ବୋଲେ ଆସବେ ରାୟପୁର ତ ଶାସ୍ତ୍ରୀ ମାର୍କେଟ ଆସବେ, କେଡ଼େ ବଡ଼ ବଜାର ଏ ସବଜି ମାର୍କେଟ। ତ ଦେଖିପାରୁଥିବ, ଆମେ ଫଟାଫଟ ସେ ସବଜି ଫବଜି ନେଇ ଯାଏସୁଁ ଆଉ ଆମେ ଯିମୁ। ଆମେ ଯିମୁ କାହିଁ ଗୁଟେ, ବିରିୟାନୀର ଲାଗି ଆସିଥିଲୁ, ବାକି ହେନ୍ତା କିଛି ନି, ତୁନ୍ ଶାଗ୍। ତ ଦେଖିପାରୁଥିବ କେତେ ଗନ୍ଦା ହେଇଛେ ଯେ ଇଆଡ଼େ। ଆଉ ଇଟା ମାର୍କେଟରେ ଗାଏ ବଲଦ୍ ବି ଥିଲେ, ତ ଆମେ ଫଟାଫଟ ସେନୁ ନେଇ ଆସୁଁ, ଜାଣା ବି ନେବାର୍ ଥିସି। ଆଉ ଦେଖୁନ୍, ଆମର ରେଟ୍ ପଚରଉଥିଲି ମୁଇନୁ, ତ ଏତେ ଏତେ କହୁଥିଲା, ବାକି ନେବାର୍ ମନ୍ ନାଇଁ ଥାଇ, ତ ଆମେ ନାଇଁ ନେଲୁ। ଆଉ ଆଗକେ ଯିମୁ ଆମେ। ଆଉ ଇଟା ଦେଖୁନ୍, ବିରିୟାନୀର ଲାଗି ଆସିଥିଲୁ। ବିରିୟାନୀ ଖାଇବାର୍ ମନ୍ ଲାଗଲା ଅଚାନକ ସେ, ତ ବିରିୟାନୀ ଆମେ ନେଇଲୁ। ତ ପ୍ରାଇସ୍ ଦେଖିପାରୁଥିବ, ତ ଆମେ ଇଟା ନେଇଗଲୁ ଆଉ ଫଟାଫଟ ସେ ଆମେ ପଲେଇ ଆସୁ। ବ୍ଲଗ୍ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କରି କହେବେ। ଭଲ୍ ଲାଗଲା ଲାଇକ୍, ସବସ୍କ୍ରାଇବ୍, ସେୟାର କରବା ନା ଭୁଲବେ। Next video.